ରାସ୍ତା ବନ୍ଦ କରିବେ। ଗରିବର ସେବା କର। ଇହାଦେ ବଲାଙ୍ଗୀର ହସ୍ପିଟାଲରେ ଡକ୍ଟର ନାଇନ, ସେଟା ବୁଝ। ଇହାଦେ ବଲାଙ୍ଗୀରକେ ଟ୍ରାନ୍ସଫର କରିଦେବେ, ବଲାଙ୍ଗୀରରୁ ବୁର୍ଲାକେ ଟ୍ରାନ୍ସଫର କରିଦେବେ, ବୁର୍ଲାରୁ କଟକ ଯିବେ। ଆମର ଏରିଆ ମରିଗଲେ ଆମର ମା ବହେନକେ। ହସ୍ପିଟାଲରେ ଡକ୍ଟର ନାଇନ। ଯଦି କେନ୍ ସ୍କୁଲକେ ଯିମା ବେଲେ ଅଙ୍ଗନବାଡ଼ିରେ ଭାଙ୍ଗି ଯାଇଛେ, କେନ୍ ସ୍କୁଲକେ ଯିମା ବେଲେ ସ୍କୁଲରେ ଛାତରେ ପାଏନ୍ ଗଲୁଛେ। ଇଟା ମାନେ ଆପଣମାନେ ବୁଝନ୍। ଆପଣ 200, 400, 500 ପାଇଯିବେ, ଆମର ଯେତେ ଛୁଆ ମାନେ ସବୁ ବେକାରୀ ହେଇଯିବେ। ବେଲେ ଆମେ ଇ ଅଞ୍ଚଳରେ ବଞ୍ଚିକରି ଆମର ତାମାନେ କିଛି ନାଇଁ। ଚାଷୀକେ ଯଦି ସରକାର ଏତେ ଭଲ୍ ପାଉଛେ, କୁସେର ମିଲ୍ ଷ୍ଟାର୍ଟ କରୁ। ଇଟା ଆମର ଭୋଟ ଦିଅ ନା ବୋଲୁଛ କାଁ? ନାଇଁ, ନାଇଁ, ଇଟା ତାର ଫଟୋ ନାଇଁ ଲବ। ତମେ ବଜାର କର। କୁସେର ମିଲ୍ ପହଲା ଚାଲୁ କରୁ। କୁସେର ମିଲ୍ ପହଲା ଚାଲୁ କରୁ। ଆର୍ ମଦ ବାଲାଟେ ମଦ ବନଉଛେ, ପାଏନ୍ ବାଲାଟେ ଆସିକରି ପାଏନ୍ ବନଉଛେ। ସେ ପାଏବା ଶହ ଶହ ଟଙ୍କା, ଆମର ଚାଷୀରେ 6 ମାସ ଖଟବା, ଧାନକେ ଯେ ବିକବା 15 ଟଙ୍କା, ଚାଷୀ ଆତ୍ମହତ୍ୟା କରବା ସେ। ଚାଷୀ ଯେନ୍ ମାନେ କି ଆମର ପଶ୍ଚିମ ଓଡ଼ିଶାରେ ଚାଷ କରସନ୍, ସେ ତାର ଛୁଆ ଯାଉଛେ ଦାଦନ ଖଟି, ସେ ଚାଷୀ ଯାଉଛେ ଦାଦନ ଖଟି। ସରକାର କାଁଟା କରୁଛେ ଚାଷୀକେ? ଆମେ ଗୁଟେ ସରକାରକେ 25 ବର୍ଷ ଜିତେଇଛୁଁ। ଆମର ଗାଁରେ ପାଏନ୍ କେଇଛି, ପାଏନ୍ ନାଇନ ଗାଁ ଗାଁରେ, ଗାଁ ଗାଁରେ ଲାଇଟ୍ ନାଇଁ ଲାଗବାର୍। ଗୁଟେ ମାରବାଡ଼ି ଆସିକରି ଏନେ ବେପାର କରୁଛେ, ଇ ସାର୍ଟର ଟ୍ୟାକ୍ସ ଆମେ ଦଉଛୁଁ, ଇ ସାର୍ଟ ଯେତେ ଟଙ୍କା ପଡୁଛେ ଆମେ ଗରିବ ମୁଇଁ ପିନ୍ଧିଛେ, ମତେ ପ୍ରଭାବ ପଡୁଛେ। ଯାହା କହୁଛେ ଭଲ୍ କହୁଛେ। ଲେକିନ୍ ମାରବାଡ଼ି ନଉଛେ ଭାଗେ, ଆଉ ସରକାର ନଉଛେ ଭାଗେ। କେନ୍ ପ୍ରକାରର ଏଇଟା ସିଷ୍ଟମ ଚାଲିଛେ? ଆମର ଯେତେ ଛୁଆ, ଯେତେ ଚାକରି ପାଇବାର କଥା, ବଡ଼ମାଲ ଡିଫେନ୍ସ ହଉ କି ଝାରସୁଗୁଡ଼ା ହଉ, ଝାରସୁଗୁଡ଼ାରେ କୋଇଲା ଦିନେ ଘଣ୍ଟେ ଯଦି ପୁରଲା ବେଲେ 500 କୋଟି ଟଙ୍କାର କୋଇଲାର ଟ୍ୟାକ୍ସ ବିକୁଛେ ସରକାର। ଆମର ଲାଇନ୍ ଯଦି ଗୁଟେ ଦିନ ଜାଲବା ବେଲେ ନି କୋଟି କୋଟି ଟଙ୍କାର ବିକୁଛେ। ଲେକିନ୍ ଆମର ଅଞ୍ଚଳର ଛୁଆମାନେ କାଁ କରି ରୋଜଗାର ନାଇଁ ପାରବାର, ସରକାର କାଁ କରି ନାଇଁ ଦେଇ ପାରବାର? କେନେ ଗାଁରେ ନାଇଁ କରନ୍, କରୁଛନ୍ ତ ଗାଁର ଯୁବକ ମାନେ ଯେନ୍ ବେକାରୀ ରହୁଛନ୍, ତାର ସମସ୍ୟା ଦୂର କରୁ, ହସ୍ପିଟାଲର ସମସ୍ୟା ଦୂର କରୁ, ସବୁ ସମସ୍ୟା ଦୂର କରୁ। ନା ତ ସବୁ ଜାଗାର ବିରୋଧ ହେବା। ଆମେ ଫସଲ ବାଲେ। ଆପଣ ମାନେ କେନ୍ ଗାଁର? ବଲାଙ୍ଗୀର ଖୋଲିଆ। ବଲାଙ୍ଗୀର ଖୋଲିଆପାଲି। ହେଁ? ଯେନ୍ ଟଣ୍ଟି ଗୁଟେ କାଟି ଦେଇଛେ ଛୁଆ ଗୁଟେ ମାଟି, ହେ ଗାଁରେ? ସେଟା ଅଲଗା ଖୋଲିଆପାଲି।